ଆମେ ଇଟା ବାହାରି ପଡଲୁ ଦିଗଂଶୀ ଯିବାର ଲାଗି। ଇଟା ହଉଛି ନିଶାନମଙ୍ଗା ଗାଁର ମଉଲା ଭଞ୍ଜା, ଯେନୁ କି ମା ସମଲେଇଙ୍କର ପୂଜା କରାଯାଏସି। ଆଉ ଫାର୍ଷ୍ଟ ଟାଇମ୍ ଲାଇଫରେ ମୁଇଁ ଶୁଣଲି ଯେ ଟେମ୍ପୁରେ ଯିମା ବୋଲିକରି, ତ ମୁଇଁ ବି ଫଟାଫଟ ରେଡି ହେଇକରି ବାହାରି ପଡଲି। ଆମେ ଇଟା ପହଞ୍ଚି ଯାଇଥିଲୁ ମଉଲା ଭଞ୍ଜା ନିକି। ଅଧା ଦୂର ତକ୍ ଚାଲି ଚାଲି ଗଲୁ ଆଉ ଅଧା ଦୂର ଟେମ୍ପୁ ଦି ବସିକରି ଗଲୁ। ତାରପରେ ଝାକର ଦାଦା ଇନୁ ସବୁ ଦିଆଯାଇଥିବାର ପୂଜା ସାମାନକେ ନେଇକରି ପୂଜା କରି ବସଲେ। ଆଉ ଆମେ ଇନୁ ମା ସମଲେଇଙ୍କର ପୂଜା ଦେଖଲୁ, ତାର ସାଙ୍ଗେ ସାଙ୍ଗେ ଇନୁର ପ୍ରାକୃତିକ ପରିବେଶକେ ବି ଉପଭୋଗ କରଲୁ। ଆପଣମାନଙ୍କୁ ଏ ଭିଡିଓଟା କେନ୍ତା ଲାଗଲା ଯେ ମତେ କମେଣ୍ଟ କରି କରି ନିଶ୍ଚୟ ଜଣାବେ। ଆଉ ଭିଡିଓ ଯଦି ଭଲ୍ ଲାଗଲା ବେଲେ ଭିଡିଓକେ ଲାଇକ୍, ଚ୍ୟାନେଲକେ ସବସ୍କ୍ରାଇବ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାରକେ ନାଇଁ ଭୁଲବେ। Bye bye.